everyone, welcome to a new vlog. ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆମେମାନେ ବି ସମସ୍ତେ ଭଲସେ ଅଛୁଁ। ଫିର୍ ଆସୁନ୍, ନୂଆ ଭ୍ଲଗ୍ଟେ ନେଇକିରି ପଲେଇ ଆସଲି ଆଜିକା। ଚାଲୁନ୍ ଫିର୍ ଭ୍ଲଗ୍କେ ଷ୍ଟାର୍ଟ କର୍ମା। ଆଉ ମସ୍ତ ଗାଧି ଗୁଧା କରି ହେଇଗଲିନ ଫ୍ରେଶ୍। ଚାଲୁନ୍ ଫିର୍ ପୂଜା କର୍ମା, ଫିର୍ ଯେନ୍ଟା ଅଛେ ନିତ୍ୟକର୍ମରେ ଲାଗିଯିମା। ବନି ରହୁନ୍ ଭ୍ଲଗ୍ରେ ଏଣ୍ଡ ତକ୍। ମହାପ୍ରଭୁ ଘରେ ଆଜି ଟେଙ୍ଗ୍ଟାଟେ ବାହାରିଛେ। ଆଉ ଏନ୍ତା ରକମର୍ ଡେଗୁଛେ, ଡରେ ତ ମୁଇଁ ପୂଜା ନାଇଁ କରି ପାରବାର୍। ବନବା ବନାନା ପଟାଟୋର ସବଜି ବନବା। ଏଟାକେ ମ୍ୟାରିନେଟ୍ କରିଦେଇଛେଁ ଇଆଡ଼େ। ଆଉ ଚାଲୁନ୍ କର୍ମା ବ୍ରେକଫାଷ୍ଟ। ବ୍ରେକଫାଷ୍ଟରେ କାଣା ନେଇଛେଁ ଦେଖ, ପରଟା, ଆଲୁକେ ଖଡ୍ଡା କରିଥିଲି ସକାଲେ। ବାପା ଆଉ ବାବୁ ଟିଫିନ୍ ନେଇକରି ଗଲେ ଯେ, ତାର୍ ସାଙ୍ଗେ ଟିକେ ଲାଲ୍ ଚା। ଆଉ ଇଆଡ଼େ ମା ବି କରୁଛନ୍। ଦେଖ, ସେମ୍ ଜିନିଷ, ଖାଲି ମା ରୁଟି ନେଇଯିବେ ବୋଇଲେ, କାଲି ବାଲା ଗୁଟେ ରୁଟି ବଞ୍ଚିଥିଲା, ମୁଇଁ ଖାଇଦେମି କହୁଥିଲି। ମା କହିଲେ ମୁଇଁ ଖାଇଦେମି ଦେ ବୋଇଲେ। ମା ରୁଟି ଆଉ ପରଟା ଖାଉଛନ୍, ମୁଇଁ ପରଟା ଖାଉଛେଁ। ଏନ୍ତା କରି ଆମେ କରୁଛୁଁ ବ୍ରେକଫାଷ୍ଟ। ସାରଲା ପରେ ଫିର୍ ତାପରେ ରନ୍ଧା ବଢ଼ା ଆଗକେ ନେମୁ। ଇଟା ମୁଇଁ ବନାନା ଆଉ ଆଲୁକେ ଫ୍ରାଏ ପ୍ୟାନ୍ରେ ଭାଜି ଦଉଛେଁ ପହେଲା, ମସଲା ଦେଇକରି ମ୍ୟାରିନେଟ୍ କରିଦେଇଥିଲି, ଆଉ ତାକେ ଭାଜି ଦେଇକରି ରାନ୍ଧମି। ଫୁଟନ୍ ଲାଗି ନେଇଛେଁ ମେଥି ଆଉ ସୋମ୍ଫ ଆଉ ତାର୍ ସାଙ୍ଗେ କଡ଼ି ପତ୍ତା, ପିଆଜ ଦୁଇଟା କାଟି ଦେଇଛେଁ ପୁରା ବାରିକ ପିସେସ୍ରେ, ଆଉ ଟମାଟର ବି ପୁରା ଛୋଟ ଛୋଟ ଖଣ୍ଡରେ କାଟି ଦେଇଛେଁ। ତାପରେ ଏନ୍ତା ପିଆଜକେ ଭାଜି ଦେମା। ପିଆଜ ହାଲକା ହାଲକା ଭାଜି ହେଇ ସାରଲା ପରେ ତାପରେ ଏଥିରେ ଦେଇଦେମା ରସିଲା। ହାଲକା ସା ଦେମା ଏଥିରେ ପାନିର ଛିଟା। ତାପରେ ଏଥିରେ ଦେଇଦେମା ତରକାରୀ ମସଲା, ଜିରା ଧନିଆ ପାଉଡର ଦେଲେ ବି ହବା। ଜିରା ଧନିଆ ପାଉଡର, ଜିରା ପାଉଡର ଅଛି, ଧନିଆ ପାଉଡର ଆଭେଲେବଲ୍ ନାଇନ, ତ ମୁଇଁ ତରକାରୀ ମସଲା ଦେଇଦେଲି। ଜିରା ଧନିଆ ପାଉଡର ଦେଲେ ଆଉ ଟିକେ ଫ୍ଲେଭର ଆସ୍ବା। ତାପରେ ଏଥିରେ ଟିକେ ପାନି ଦେଇଦେମା। ତାରପରେ ମସଲା ବନିଗଲା, ତାର ଉପରେ କଟେଲା ଆଲୁକେ ଦେଇଦେଲି। ବନିଗଲା ମୋର୍ ବନାନା ପଟାଟୋ ସବଜି। ତାରପରେ ମୁଇଁ ଚାଲଲି କୁଲେର୍ ଶାଗ୍ ରାନ୍ଧବାର୍ ଲାଗି। ସେଥିର୍ ଲାଗି ପାଏନ୍ ଟିକେ ନେଇଗଲି କଢ଼େଇଥି, ପାଏନ୍ ଫୁଟିଗଲା। ଫୁଟିଗଲା ପରେ ଶାଗ୍କେ ଲଗେଇଦେଲି, ଟିକେ ବାକି ଲୁଣ ଦେଇଦେମି ଆଉ ଖାପିଦେମି, ସିଝିଗଲେ ଛାନି ଛାନି ଅଲଗେଇଦେମି। ଆଉ ତାର୍ ଲାଗି ବି ମୁଇଁ ପିଆଜ କାଟିଥିଲି ନା, ପିଆଜ ସନ୍ତୁଳି ଦେଇକିରି ଲଗେଇଦେମି। ବରି ଦେସନ୍ ନା ବରି। ଏନ୍ତା ସୁନ୍ଦର କରିଛେ ଯେ ପୁରା ବୁଲି ଯିବାର୍ ଲାଗି, କାରଣ ବୁଲେଇ କେହି ନା ନମା। ଏନ୍ତା ମସ୍ତ କରିଛେ ମୌସମ, ହାୱା ବି ଚାଲୁଛେ ଟିକେ ଟିକେ। ଏତେ ଏତେ କାଁଥି ଉଠଲାନ। ଶାଗ୍କେ ଇଟା ପାଏନ୍ ଛାନିକରି କାଢ଼ିକରି ଗୁଟେ ଅଲଗା ଜାଗାରେ ରଖିଦେଇଛେ। ତାପରେ ଇଟା କଢ଼େଇରେ ତେଲ୍ ଆଉ ସୁରଷୋ ଦେଲି ନ, ଆଉ ମିର୍ଚା ଗୁଟେ ବି ଦେଇଦେଲି। ଟିକେ ମିର୍ଚା ଭାଜି ହେଇଗଲା ପରେ ତାପରେ ପିଆଜ ଭିତରେ ଦେଇଦେମି। ପିଆଜକେ ଭଲ୍ କରି ଭାଜି ଦେମି। ବା ଘରେ ଫିର୍ ଶୁଖା ମାଛ, ସେଥିର୍ଲାଗି ଟମାଟର କାଟିଥିଲି ନ, ପିଆଜ କାଟିଥିଲି ନ, ଆଉ ମୋର୍ ପତଲା ତରକାରୀ ଆଉ ଶାଗ୍ ହେଇଗଲା ରେଡି। ବସିଛି ଦାଲି, ଦାଇଲ୍ ହେଲା ପରେ ବୋଧେ ମା କରବେ ମାଛଟା। ଆଉ ପାଗ୍ଟା ଏନ୍ତା କରିଛେ ନା, ଟିକେ ବୁଲି ଯିବାର୍ ଲାଗି ମନ୍ ଲାଗୁଛେ, କିନ୍ତୁ କାଁ କର୍ମା କହ, କିଏ ବୁଲେଇ ନେବା, ନାଇଁ ବୁଲେଇ। କେନ୍ତା କରିଛେ ମୌସମ ଦେଖ, ପୁରା ମସ୍ତ। आज मौसम बड़ा बेईमान है, आज मौसम। ଆସିଲା ପରେ ଶୋଇ ପଡ଼ିଥିଲେ, ତାଙ୍କର ରିଆକ୍ସନ୍ ଦେଖ। କାଣା ବେଟା? କେନ୍ତି ଖାନା ଅଛେ ବେଟା? ଇ ତୁମର ବ୍ୟାଗରେ ଖାନା ଅଛେ? ହେଁ? ହେଲେ ଖାଇବ ତମେ ଏଛିନ୍? ହେଁ? ଚାଲ ବାପା, ଶୋଇ ପଡ଼ିଥିଲ, ଗାଧି ଦେବ, ଚାଲ, ତାପରେ ଭାତ ଖାଇଦେମା। ଚଲବା? ହେଁ? ହେଁ? ଏ, ତୁମେ ଗାଧି ଦିଅ, ଚାଲ ଭାତ ଖାଇଦେବ। କାଣା ଖୁଆଇଦେମି? କିଏ କହିଲେ କାଁ ତୁମକୁ? ଦିଦି କହେମା ବୋଇଲେ। ଆଉ ଟିକେ ଘରକେ ଗଲେ ଖାଇଦବ କହିଲେ। ହଁ? କହିଛନ୍? ଓହୋ। ଯେ ତମେ ହାବୁ ଟିକେ କରିଦିଅ, ଆଉ ତାପରେ ସିଧା ଭାତ, ଡାଲି, ଆଲୁ ଖାଇଦବ, ନାଇଁ ହଏ? କାଣା? ଟିକେ ଟିକେ? କାଁ କରବ? ଟିକେ ଟିକେ ଖାଇବ? ଝୁଲା ଝୁଲଲ ଯେ କାଁ ହେଇଗଲା? ପଡ଼ିଗଲ? ଇ ମା, କେନ୍ତା ପଡ଼ଲ ବେଟା? ହେଁ? ଝୁଲା ପକେଇଦେଲା? କେନ୍ତା କରୁଥିଲ ଯେ? ଜୋର୍ ସେ ବାଜିଲା କି? ଓହୋ। ଦେଖିକରି ଟିକେ ଟିକେ ନାଇଁ ଝୁଲତ, ଜହ କାଏଁ ଝୁଲୁଛ? ହେଁ? ତାଙ୍କର୍ ଟିଫିନରେ ଛାଡ଼ିଛନ୍ ପରଟା ଖଣ୍ଡେ, ଏଇଟା କହୁଛନ୍ ଖାଏମି। ଖାଅ। ଆଲୁ ତ ତମେ ଖାଇ ମସ୍ତ ଗାଧି ସାରିଦେଲେ ଏଇଟା ବାବୁ। ଆଉ ଝରକାରୁ ଟିକେ ନଜାରା ଦେଖୁଛନ୍। ମସ୍ତ ହାଲକା ଫୁଲକା ବର୍ଷା ହଉଛି। ବାବୁ ଏଇଟା ଗାଧି ସାରିଲେନ। କାଁ ଗୀତ ଗାଉଛନ୍? ଦାଦାକେ ଡାକୁଛ? କାଁ କରୁଛ? ହାଁ? ଆସ। ତାପରେ ମୁଇଁ ଏଇଟା ଆଣିଥିଲି ମୋର୍ ବୋଉ ଲାଗି ଭାତ, ଆଲୁ ସକାଲର ଖଡା, ଆଲୁ ଟିକେ ସିଝେଇଥିଲି, ଟିକେ ଶାଗ, ଡାଲି। ବାପା, ମୁଇଁ ଖୁଏଇଦେମି, ତମ ହାତ ମଇଲା ହେଇଥିବା ବେଟା, ମୁଇଁ ଖୁଏଇଦେମି। ଆରେ ଆନୁଛେ, ବସ ତ ସହି ତମେ। ଆନୁଛେଁ ଗୋ ବାପା। ଇଟା ଦେଖୁନ୍, ମୁଇଁ ନେଇଛେଁ ପଖାଲ୍ ଭାତ୍, ତାର୍ ସାଙ୍ଗେ ଟିକେ ଦାଏଲ୍ ଆଉ କଦେଲ୍ ଆଲୁର ସନ୍ତୁଳା, ଟିକେ ଶାଗ ଆଉ ତାର୍ ସାଙ୍ଗେ ଦହି। ଆସୁନ୍ କର୍ମା ଲଞ୍ଚ। ଆଉ ଲଞ୍ଚରେ କାଣା ନେଇଛେଁ ଦେଖ, ମୁଠେ ପଖାଳ, ମାନେ ମୁଠେ ନାଇଁ ନେଇଛେଁ, ତିନି ଚଟୁ ନେଇଛେଁ ପଖାଳ, ତାର୍ ସାଙ୍ଗେ ଟିକେ ଦାଏଲ୍ ଆଉ ଆଲୁ କଦେଲର ଗୁଟେ ସନ୍ତୁଲା, ତାର୍ ସାଙ୍ଗେ ସାଙ୍ଗେ ଏଟା ଶାଗ୍, କୁଲେର୍ ଶାଗ୍ ନା ମା? କୁଲେର୍ ଶାଗ୍। ଆଉ ତାର୍ ସାଙ୍ଗେ ସାଙ୍ଗେ ଟିକେ ନେଇଛେଁ ଦହି, ସେଟା ଚିନି ଦେଇକରି। ଆଉ ଇଆଡ଼େ ମା ବି ବସିଛନ୍ ଖାଇ, ମା ବି ସେମ୍ ନେଇଛନ୍, ଖାଲି ଏକ୍ସଟ୍ରା ଟିକେ ବୋଲେ ମାଛ ନେଇଛନ୍। ଆଉ କାଲି ବେଲା ଟିକେ ମୁନଗା ତରକାରୀ ଥିଲା, ସେଟା ନେଇଛନ୍। ଏନ୍ତିକିରି ଦୁଇ ମା ଝିଅ ବସିକିରି କରୁଛୁଁ ଆମେ ଲଞ୍ଚ। ଲାଗିନି ଆଜ୍ ମହା ଭୟଙ୍କର କରୁଛେ, ପୁରା ବୁଲି ବୁଲା ଯାତି ଲେକେନ୍। ପାଞ୍ଚ ଥର କି ଛଅ ଥର କହିଲିନ ଆପଣମାନକେ। ଲାଗି ବୋଲିକରି ଝୁନଗା ଆଲୁ କଟା ହେଲାନ, ଆଉ ଏଇଟା ବସିଛେ ଝୁନଗା ଆଲୁ ପିଆଜ ଦେଇକରି କରିଦଉଛେଁ ଖଟା, ପଖାଲ ଖାଇବାର ଅଛେ। ଆଉ ଟିକେ ଟମାଟର ବଗେରା ଡୁଲେଇ ଦେମି।